ଇଟା ଗଭର୍ନମେଣ୍ଟ ହସ୍ପିଟାଲରେ ଆନିଛୁଁ, ଜଣେ ଇଟା ବିଷ ଖାଇ ଦେଇଛନ୍। ହସ୍ପିଟାଲରେ କେନ୍ସି ମେଡିକାଲରେ ଆଟେଣ୍ଡାଣ୍ଟ ବି ନାଇନ ଦେଖୁନ୍। ଆଉ ଏଇ ଭାଇ ଗୁଟେ ଅଛନ୍, ଏମାନେ ନେଇକିରି ଯିବା। ଡକ୍ଟରକେ ତିନ୍ ଥର ଡକା ଗଲାନ, ଡକ୍ଟର ନାଇଁ ଆଏବାର୍। ଏ ଭାଇଙ୍କର କାମ ଏନ ଯଦି ଜଣେ ଯଦି ଏକଲା ଆସବା ବେଲେ ଆଜ୍ଞା କେନ୍ତା କରି ନେଇ ପାରବା, ବିଚାର କରୁନ୍। ଜଣେ ସିରିୟସ୍ ହେଇକିରି ପଡ଼ିଛନ୍। କେନ୍ ଡକ୍ଟର ଇନକେ ଆସବାର ଉଚିତ ହେ କି ନାଇଁ ଭାଇ କହ? କାଏଁ ନାଇଁ ଆଏବା ଡକ୍ଟର? ଡାକ ଲାଗେ। ଯୋ ଡାକବ ଯା ଡକ୍ଟରକେ। ଦେଖ, ଧମକଉଛନ୍ ନା, ତ ତମର ଭିଡିଓ କରୁଛେ। ତମେ କାଇଁ ଡକ୍ଟରକେ ନାଇଁ ଡାକବାର ଭାଇ, କହ? ଯୋ ଡାକବ ଯା ଆଉଥରେ। ଡକ୍ଟର କାଇଁ ନାଇଁ ଡାକବାର ତମେ? ସିରିୟସ୍ ମରିଯିବା ହେଲେ ଡାକବ କାଇଁ? ବରୁଣ ଭାଇ, ଯାଅ ତ ଡକ୍ଟରକେ ଡାକବ କହ। ମୁଁ କହିଲି ଡକ୍ଟର ନାଇଁ ଡାକବାର, ଦୁଇ ଥର ହେଲାନ। ଡକ୍ଟରକେ ଡାକବ ଯା ଭାଇ ତମେ। ତମର କର୍ତ୍ତବ୍ୟ, ଆମେ ନେଇ ନାଇଁ ପାରୁ ଏନକେ। ଏଇଠି ଗଲେ ନା ଭାଇ, ସେ ନାଇଁ ଆଏବାର, ଧମକେଇକି ସାରି ମାନେ ଆନବାର କଥା। ଇଧର କାମ ନାଇଁ, ତମେ ଯିବ ଧମକା। ମୁଇଁ ତ କାଲି ଦାଦା, ଏଇ ଦାଦା ଯାଇଥିଲେ ଡାକି। ଏ ବିଷ ଖାଇ ଦେଇଛି। ହଁ, ଏ ଗଲା ନା। ଡକ୍ଟରକେ ଡାକଲି ନ, ଏଇ ଭାଇର କିଛି ଭୁଲ ନାଇଁ, ତାଙ୍କୁ ମିଥିଲେ କହୁଛନ୍ତି ଯାଇ କହିବେ କେନ୍ତା ଡକ୍ଟରକେ ନାଇଁ ତ। ବୁଝିଲ କି ନାଇଁ? କହିଲି ନ, ନାଇଁ ଆସେ କହିଲା। ମୁଇଁ ଇଆଡ଼େ ଦେମି କଲେକ୍ଟର ଭିଜୁଆଲ, ତମର ମୁଇଁ କାହିଁ ଦେଖ, ଏଇ ଭାଇ ଇମାନଦାର ଅଛେ, ଡାକି ଗଲେ ମୋର ଆଗରେ ଦୁଇଥର। ଡେଥ୍ ହେଇଯିବା, ମରିଯିବା ଲାଷ୍ଟକେ। ଡକ୍ଟର ଯଦି ପାଖକେ ନାଇଁ ବେଲେ କାଇଁ ଲାଭ ଡକ୍ଟର ରହିକିରି ଇନ? ଆମେ ଏଡ଼େ ବଡ଼ ଥାଇକିରି କାହା ଡ୍ୟୁଟିରେ ଅଛନ୍? ଦେଖ, ପାଖକେ ଡକ୍ଟର ଆଇବେ କି ଡକ୍ଟର ପାଖକେ ପେସେଣ୍ଟ ଆଇବା? ବାରମ୍ବାର ଏଇଟା ସବୁ ଚାଲବା କାଏଁ ମେଡିକାଲରେ? ନାଟକ ଚାଲିଛି କାଣା? ଗୋଟେ ପେସେଣ୍ଟ ସିରିୟସ୍ କଣ୍ଡିସନରେ ଆଇଛେ ସାର୍, ପେସେଣ୍ଟଟା ସିରିୟସ୍ ଅଛି, ମରିବାର ଉପରେ। ଆପଣଙ୍କୁ କୁହାଗଲା, ଆପଣ କହିଲେ ପେସେଣ୍ଟ କେନକେ ଆଣବାର ଲାଗି ପରେ ସାର୍। ବେଲେ ଇନକେ ଆଣମା ତ, ବେଲେ ମରି ସାରଲେ ଆଣମା ଇନକେ। ସେନ ସିରିୟସରେ ପଡ଼ିଛେ, ଚାର ଜଣ ଦରକାର ତାକେ ବୁଇବାର ଲାଗି ସାର୍। ଚାର ଜଣ, ଆପଣଙ୍କର ଆଟେଣ୍ଡାଣ୍ଟ ନାଇଁ ନ। ଆସୁନ୍ ଆପଣ ଦୟା କରି, ପୁରା ଷ୍ଟାଣ୍ଡ ଅପ୍, ଦୟା କରି। ଆଦେ, ଅଣାଗଲା ଲାଷ୍ଟକେ। ଦେଖୁନ୍, କେହି ନାଇଁ ନ, ଜଣେ ଏକଲା ମାତ୍ର ମଣିଷ ଧରିକିରି ଆଇବା ଇନକେ। ଆପଣଙ୍କର ଷ୍ଟାଫ୍ ଥିଲା, ଆପଣ ଏଡ଼େ ବଡ଼ ଲୋକ ଅଛନ୍, ଆପଣ ଉଠିକିରି ଗଲେ କିରି ଆସବେ। ଆପଣଙ୍କର କର୍ତ୍ତବ୍ୟ ହେ ସାର୍ ଇଟା। ଆପଣଙ୍କର କର୍ତ୍ତବ୍ୟ ହେ ପେସେଣ୍ଟକେ ଉଠିକିରି ଟ୍ରିଟମେଣ୍ଟ କରବେ। ଆଏ କି ନାଇଁ? ମରିଗଲା, ଆସବେ କେଁ? ଉଠୁନ୍ ଜଲଦି। ଷ୍ଟାଣ୍ଡ ଅପ୍। ଜଲଦି ଉଠୁନ୍। ଷ୍ଟାଣ୍ଡ ଅପ୍, ଆପଣ ପୁରା ଲାଇଭ୍ ଚାଲୁଛେ। ପୁରା ଜଲଦି, ମରିଗଲାନ ପେସେଣ୍ଟ। ଆପଣ କାଣା କରୁଛନ୍? 2 ଘଣ୍ଟା ହେଲାନ। ଜଲଦି ଆସୁନ୍। ନାଟକ ନାଇଁ କରୁନ୍। ବେଲେ ମରିଗଲେ ଆସବେ ତ? ଲାଷ୍ଟ ଟାଇମ୍ କହୁଛେ ଆପଣଙ୍କୁ। ଦେଖୁନ୍, ଦେଖୁନ୍ ଭାଇ, କେନ୍ ପ୍ରକାର ଚାଲିଛେ ଇନ। ସାର୍ ଉଠବାର୍ ନାଇଁ, ତାଙ୍କର ଟେବୁଲ ଜିଦ୍ଦିରେ ଅଛନ୍। ଇ ପୁରା ବିଷ ଖାଇକିରି ତାକେ ଆନିଛୁଁ, ତାଙ୍କର ଘରେ କେହି ନାଇଁ ନ। ସାର୍ ଲେକିନ୍ ଜିଦ୍ଦିରେ ଅଛନ୍, ଉଠବାର୍ ନାଇଁ, ଇନକେ ଆନ କହୁଛନ୍। ଦେଖୁନ୍ ଭାଇମାନେ, ଏ ଡକ୍ଟର ନାଁ କହ, କଲେକ୍ଟରକେ ସେଣ୍ଡ କର ଭିଡିଓ। କାହେ ପାଇବା ଦେଖାମା, ଏ ପବ୍ଲିକର ସର୍ଭେଣ୍ଟ ହେ, କିଏ ଡାକଲେ ବାରମ୍ବାର ନାଇଁ ଆଏବାର୍। ସାର୍, ଆକ୍ସିଡେଣ୍ଟ କମ୍ ସେ କମ୍ ଦେଖି ଦିଅନ୍ତୁ ନହେଲେ ତାଙ୍କୁ। ସାର୍, ପ୍ଲିଜ, ଲାଷ୍ଟ, ମରିଯିବେ ସାର୍। ପିଆଲି ନ ମାଲିକ, 10 ଗିଲାସ ପିଆଲି ନ ପିଆଲି। ହଁ, ତାପରେ ତ ସାର୍ ତ ବତାଇଲେ ପଟାସ ପାନି ଦେବା ଲାଗି, ସାର୍ ହେବାର ହିଁ ନାଇଁ ପାଖେ ବେଲୁ। ସାର୍ ଚାହିଁଲେ ସେ ଠିକ୍ ହେବା। ଦେଖୁନ୍ ଭାଇମାନେ, ଆପଣମାନଙ୍କର ଆଗରେ ଏଇଟା ଆନିକିରି ଦେଖୁନ୍, ସେ ଡକ୍ଟର ସେନ ବସିଛନ୍, ଉଠବାର୍ ନାଇଁ, ଯେନ୍ କି ସିରିୟସ୍ କଣ୍ଡିସନ କିଛି ନାଇଁ ନ, ଏ ଭାଇର ନର୍ମାଲ ଜିନିଷ କିଛି ନାଇଁ। ଭାଇ, ଆପଣଙ୍କର କାଣା ହେଇଛେ? ଦେଖୁନ୍, ହାତ ଖାଲି ଦରଜ ହେଇଛେ ବୋଲି ସେ ଆଇଛନ୍। ଜଲଦି, ଜଣେ ମରବାର ଉପରେ ଅଛନ୍। ମୁଇଁ ବାରମ୍ବାର ସାର୍ଙ୍କୁ କହୁଛେଁ ଉଠବାର୍ ଲାଗି, ଲେକିନ୍ ସେ ତାଙ୍କର ଜିଦ୍ଦିରେ ଅଛନ୍। ହେଲା, ଏତ୍କିନି ଟାଇମ୍ ଦେଖୁନ୍, ତାଙ୍କର ଡ୍ୟୁଟି କେନ୍ ପିରିୟଡ଼ରେ କେନ୍ ଡକ୍ଟର ରହୁଛନ୍ ଦେଖୁନ୍, ସେ ଖାଲି ବସିକି ତାଙ୍କର କର୍ତ୍ତବ୍ୟରେ ଅଛନ୍। ଜଣେ ମରିଗଲା ପରେ ବି ସେ ନାଇଁ ଆଏବାର୍ ଲାଗି ଚେଷ୍ଟା କରବାର୍। ଖାଇ ଲାଷ୍ଟ ଛାଡ଼ିକିରି ଯାଅ। ସାର୍, ପ୍ଲିଜ, ଦୟାକରି ଆପଣ ପାଖକେ ଆସୁନ୍। ବୋଲେ ଆପଣ ନାଇଁ ବସନ୍ ତ, ମରିଗଲେ ଆସିବେ ତ ସାର୍ ଆପଣ? ମରିଗଲେ ଆସିବେ ତ? ଆପଣ ମରିଗଲେ ପାଖକେ ଆସିବେ ତ ସାର୍? ଦୟାକରି ହାତ ଯୋଡ଼ିକି ଜୁହାର କରମୁ ସାର୍, ଆସୁନ୍ ପ୍ଲିଜ। ସାର୍, ପ୍ଲିଜ, ଦେଖୁନ୍, ହେନ୍ତା ନାଇଁ କରୁନ୍ ସାର୍, ପ୍ଲିଜ, ଆପଣ ଷ୍ଟାଣ୍ଡ ଅପ୍। ଇଆଡ଼େ ଆସ, ଇଆଡ଼େ ଆସ। ସେ ସାର୍ ତାକେ ଦେଖିକି କଲେ ନା, କୋଉ ମେଡିସିନ ଲେଖା ହଉଛେ। ୱାର୍ଡକେ ନେବ ବେଲେ ସିନା ମେଡିସିନ। ନାଇଁ ଲେଖା ହେବାର, ମୁଇଁ ସାର୍କେ ଡାକଲି ନ, ମୁଇଁ କାଇ ଦେଉନ୍, ପ୍ରେସକ୍ରିପସନ ଦେଉନ୍, ମୁଇଁ ଆନମି। କେନ୍ତା କରି ଆପଣ କହି ଦଉଛନ୍ ତାକେ? ଡକ୍ଟର କାଗଜ ବି ଦେବାର ନାଇଁ ଖଣେ। ଦେଖୁନ୍ କେନ୍ତା ଚାଲିଛେ ଇନ। ଯା ଗିରୀଶ ପଟେଲ ଫୋନ କର ତ। ମୋର୍ ନମ୍ବର ବାହାର କର। ସବୁ ଷ୍ଟାଫକେ ଡକା। ଡକା, ଆମର ସବୁ ଯେତେ ଅଛନ୍ ଦେଖୁନ୍। ଆପଣ କାହାର ପ୍ରେସକ୍ରିପସନ ଲେଖୁଛନ୍ ସାର୍? ପ୍ଲିଜ। ଆପଣ କାହାର ପ୍ରେସକ୍ରିପସନ ଲେଖୁଛନ୍? ନେମ୍? ଆପଣ କାହାର ପ୍ରେସକ୍ରିପସନ ଲେଖୁଛନ୍? ଆପଣ କାହାର ପ୍ରେସକ୍ରିପସନ ଲେଖୁଛନ୍ ସେଟା? ଗୋଟେ ପେସେଣ୍ଟର ମେଡିସିନ ଲେଖୁନ୍ ଦୟାକରି। ମେଡିସିନ ଲେଖୁନ୍ ସାର୍, ପ୍ଲିଜ। କାଇଁ ଯେ? ଆପଣ କାଁ କରୁଥିଲେ ଏତେ ବେଲୁ? କାଁ କରୁଥିଲେ ଏତେ ବେଲୁ? କାଁଟା ଲେଖୁଛନ୍? ଆପଣ କାଁଟା ଲେଖୁଥିଲେ ଏତେ ବେଲୁ? ଏଇଟା ନୁହେଁ ସେ, ଇଟା ଗୋଟେ। ଏଇଟା ନୁହେଁ ସେ, ଇଟା ଗୋଟେ ଲେଖୁନ୍, ମରିଯିବେ। ମରିଯିବେ ଡକ୍ଟର, ପ୍ଲିଜ। ମରିଯିବେ। ଏ ଦିଦି, ଦେଖ ତ। ନାଇଁ ଲେଖବାର ମେଡିସିନ। କାଗଜ ଆନବ କେନ୍ତା? ଆଜ କାଗଜ ଦେଇଛୁ ଦିଦି, ତିନି ଥର ଦେଲୁ ନ। ନାଇଁ ପର ଦେଇ। ଏ ଫଟୋ କାଇଁ ଯାଉଛୁ? ମରବାର ଉପରେ ଅଛନ୍, ବିଷ ଖାଇ ଦେଇଛନ୍ ଏଇଟା। ସାର୍ ଶୁଣବାର ନାଇଁ କିଛି, ବାରମ୍ବାର କହେଲା ପରେ ବି। ହଁ। ହଁ।